ଦର୍ଶକ ବନ୍ଧୁ, ଆଜି ଗୁଟେ ମାନେ ଭିନ୍ନ ଧାରଣର ଭିଡ଼ିଓ ଗୁଟେ ମୁଇଁ ନେଇକରି ଆସୁଛେଁ। ତ ସେ ଭିଡ଼ିଓରେ ଯେନ୍ଟା କି ଅଦଲ ବଦଲ, ଓଲଟ ପାଲଟ, ଆଉ ଗୁଟେ କଳାକାର ଗୁଟେ ଜାଗାରେ ଥିସନ୍, ଆଉ ସେ କଳାକାର କିଛି ଦିନ ଥିଲା ପରେ ଆଉ ଅନ୍ୟ ନାଟକେ ଚାଲି ଆସନ୍। ତ କେନ୍ କାରଣ ଲାଗି, କେନ୍ କଥା ଲାଗି? ହେନ୍ତି ବି ଆଜି ଆମର୍ ଗହଣରେ ଅଛନ୍ ଯେନ୍ଟା କି ଶଙ୍କର ନାୟକ, ଆଉ ସେ ଆଜ୍ଞାଟା ବର୍ତ୍ତମାନ ସିନାପାଲି ବରଗାଁରେ ଥିଲେ, ଆଉ ବର୍ତ୍ତମାନ ଏବେ କାଣା ଲାଗି ଯେନ୍ଟା କି ଫେରି ଆସିଛନ୍ ଆମର୍ କନ୍ଦାମାଲ ନାଟକକେ। ତ ସେ ବିଷୟରେ କିଛି ଜାଣମା, କେନ୍ କାରଣ ଲାଗି ଫେରି ଆସିଛନ୍, ତ ତାଙ୍କର୍ ଠାରୁ ଟିକେ ପରିଚୟ ଟିକେ ଜାଣମା। ତ ଦର୍ଶକ ବନ୍ଧୁ, ଆମର୍ ପାଖେ ଅଛନ୍ ଦେଖୁନ୍ ଭୋଲା ଶଙ୍କର ଆଜ୍ଞା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ଚ୍ୟାନେଲ୍କେ ବି ସ୍ୱାଗତ ଜଣାଉଛେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। କେନ୍ତା ଅଛନ୍? ଭଲ୍ ଅଛେ ମୁଇଁ। ଆଉ ଆପଣଙ୍କର ଘର ପରିବାରରେ? ସମସ୍ତେ ଭଲ୍ ଅଛନ୍। ଆଉ ମାନେ ଧାନ ଚାଷ ଚୁଷା? ଚାଲିଛେ। ଚାଲିଛେ। ହଏ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ସୁନ୍ଦର। ଯାହା ହଉ, ଗୋଟେ ଟପିକ୍ ଲାଗି ଆମେ ଆପଣକେ ଆମର୍ ଚ୍ୟାନେଲ୍ରେ ଡାକିଛୁଁ। ହଁ। କିନ୍ତୁ ସେ ଟପିକ୍ ଟିକେ ଆମର୍ ଦର୍ଶକ ବନ୍ଧୁମାନକେ ଟିକେ, ଗତ ବର୍ଷ କେନ୍ ଜାଗାରେ ଥିଲେ ଆପଣ ଅଭିନୟ କରବାର୍ ଲାଗି? ଗତ ବର୍ଷ ମୁଇଁ ଥିଲି ସିନାପାଲି ବରଗାଁ ନାଟରେ ଥିଲି। ଆଜ୍ଞା। ଆଉ ଏ ତ ତାଙ୍କର ସେନେ ବହିର ନାଁ ଟିକେ କହନ୍ ଆଜ୍ଞା। ସେନର୍ ବହିର ନାଁ ହେଲା ପୂଜା ହଜିଗଲା ଅଧା ବାଟରେ। ପୂଜା ହଜିଗଲା ଅଧା ବାଟରେ। ଅଧା ବାଟରେ, ହଏ। ଆଚ୍ଛା, କେତେ ମଞ୍ଚ ଖଣ୍ଡେ କଲେ ସେନେ? ସେନ ଆମେ 100 ମଞ୍ଚ ହେଇଯିବା କଲୁ। ହଏ। 2025ରେ? ହଏ। ଆରେ ତାଙ୍କର ହେନ୍ତା କିଛି ପ୍ରୋବ୍ଲେମ୍ ହେଲା କି ପ୍ରୋଗ୍ରାମ୍ ନି କରି। ଆଜ୍ଞା, ଆଜ୍ଞା। ହଏ। କାଏଁଥିର୍ ଲାଗି ଆପଣ ଛାଡ଼ିଦେଲେ ଆଉ ଯେନ୍ଟା କି ଆମେ ଶୁଣବାକେ ପାଉଛୁଁ, ମାନେ ଆମର୍ କନ୍ଦାମାଲ ନାଟକରେ ଆପଣ ଏଣ୍ଟ୍ରି ମାରିଛନ୍ ପରେ? ହଁ, ତ ଗୋଟେ ବର୍ଷ ଲାଗି ଏଗ୍ରିମେଣ୍ଟ ଥିସି ସବୁ କଳାକାର। ଆଜ୍ଞା। ତ ତାଙ୍କର ଗୋଟେ ବର୍ଷ ଖତମ୍ ହେଇଗଲା, ତ ମୁଇଁ ଦୁରିଆ ବି ହଉଛେ ବୋଲିକରି ଟିକେ ପାର୍ଟି ଚେଞ୍ଜ କଲି, ନି ହେଲେ ସେ ପାର୍ଟି ବି ଭଲ୍, ସେନର୍ ଲୋକମାନେ ବି ବେଶୀ ଭଲ୍। ଆଜ୍ଞା, ଆଜ୍ଞା। କି ଖରାପ ନି ସେ। ଆଜ୍ଞା। ତାଙ୍କର ହେନ୍ତା ଦୈବୀ ଦୁର୍ଘଟଣା ଲାଗି ଆମର୍ ଗାଡ଼ିରେ ଗୋଟେ ଥର ଆକ୍ସିଡେଣ୍ଟ ହେଇଥିଲା, ଆମର୍ ନାଟ ଗାଡ଼ି। ଆଜ୍ଞା। ହେତିନେ କେସ୍ ପତର୍ ଟିକେ ବେଶୀ ହେଇଗଲା, ତ ପ୍ରୋଗ୍ରାମ ମାନେ ନି ରଖିନା। ନାଇଁ ରଖି। ପରେ ସେ ଆମର୍ ରୋଲର ଭାଇ ଗୋଟେଙ୍କର ଦେହ ବି ଅସୁସ୍ଥ ହେଇଗଲା, ହେନ୍ତି ହେନ୍ତି କର ପାର୍ଟି ବନ୍ଦ ହେଇଗଲା। ତ ସେଥିର୍ଲାଗି ମୁଇଁ ଦୁରିଆ ବି ହଉଛେ ବୋଲିଆ ନାଇଁ ଯାଇନା। ସେ ନାଟଟା ଇ ବର୍ଷ ଚାଲିଛେ କି ନାଇଁ? ଆପଣକେ ଆଡ଼େ ଅଫର୍ ଆସଲା ନା କି ନାଇଁ ଆସବାର୍ ତା? ନାଇଁ, ସେ ନାଟଟା ବନ୍ଦ ହେଇଗଲା, ବାକି ସେମାନେ କେନ୍ତା ଯୋଜନା କରୁଛନ୍ ତ ମୁଇଁ ନାଇଁ ଜାନି। ଯେ ମୁଇଁ ଇ ବର୍ଷ କନ୍ଦାମାଲ ପାର୍ଟିନେ ରହେବି ବୋଲିକରି ଆସିଛେଁ ତ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଗୋଟେ କଥା, ଆମର୍ ବରଗାଁ ନାଟକର ଗୀତ ଗୋଟେ ପଦ ଶୁଣେଇ ଦିଅନ୍ତୁ। ଠିକ୍ ଅଛି। ଯେନ୍ଟା କି ଗୋଟେ ଝିଅକେ ତାର୍ ବାପା ମାକେ ମାରି ଦି କରି ଅଲଗା କରି କରି, ଆଜ୍ଞା, ଧନ ସମ୍ପତ୍ତି ସବୁ ଛଡ଼େଇ ନେସ, ସେନର୍ ଗୀତ ଗୋଟେ ଗାଇ ଦଉଛେଁ। ଏତେ ବଡ଼ ଦୁନିଆରେ କେହି ନାହିଁ ମୋର, ସୁବର୍ଣ୍ଣପୁର ରାଇଜ ପୂଜା ନାମ ମୋର। ଏତେ ବଡ଼ ଦୁନିଆରେ କେହି ନାହିଁ ମୋର, ସୁବର୍ଣ୍ଣପୁର ରାଇଜ ପୂଜା ନାମ ମୋର। ଧନ ସମ୍ପତ୍ତି ପାଇଁ ସେ ସବୁ କରିଲା, ସାନ ବାପା, ସାନ ବାପା କୂଟ ରଚିଲା, ମା ବାପାକୁ ମାରିଦେଲା। ସାନ ବାପା କୂଟ ରଚିଲା, ବାପା ମାକୁ ମାରିଦେଲା। ଅଳିଅଳ କନ୍ୟା ମୁଁ ଯେ ଥିଲି, ଥିଲା ମୋ ସୁନା ସଂସାର। ହୋ, ଥିଲା ମୋ ସୁନା ସଂସାର। ଧନ ସମ୍ପତ୍ତି ପାଇବା ଆଶାରେ କରିଦେଲା ଛାରଖାର। ହୋ, କରିଦେଲା ଛାରଖାର। କୋଉ ବାଟେ ଯିବି ମୁଁ ଯେ ବାଟ ପାଉନାହିଁ, କି ବୁଦ୍ଧି କରିବି ମୁହିଁ ବୁଦ୍ଧି ଦିଶୁନାହିଁ। ଧନ ସମ୍ପତ୍ତି ପାଇଁ ସେ ସବୁ କରିଲା, ସାନ ବାପା, ସାନ ବାପା କୂଟ ରଚିଲା, ମା ବାପାକୁ ମାରିଦେଲା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯାହା ହଉ ଗୋଟେ ଗୀତ ଶୁଣେଇଦେଲେ, ଯେନ୍ଟାକି ଆମର୍ ବରଗାଁ ନାଟକର। ଆଉ ଗୋଟେ କଥା, ଆପଣ ଯେନ୍ ଏବେ ପୁନର୍ ଫେରି ଆସିଛନ୍, ଯେନ୍ଟାକି ଆମର୍ କନ୍ଦାମାଲ ଗାଁର ନାଟକକୁ, ତ ସେ କନ୍ଦାମାଲ ଗାଁରେ ଆପଣଙ୍କର ପୁରୁଣା ଯୋଡ଼ି, ଯେନ୍ଟାକି ରାଜ ଭାଇ ଥିଲେ ଆପଣଙ୍କର ପୌରାଣିକ ନାଟକରେ ମିର୍ଜାପୁରରେ, ସେ ମିର୍ଜାପୁରରେ ପୌରାଣିକ ନାଟକରେ ଆପଣ ଥିଲେ, ଆଉ ଆଧୁନିକ ନାଟକକେ ଆସିକରି ଇ ପୁରୁଣା ଯୋଡ଼ିର କାଣା ମାହୋଲ ଦେଖାମୁ, ଦର୍ଶକକେ କାଣା ଆଗକେ ଭଲ୍ ଜିନିଷଟା ଦେଖାମୁ ବୋଲିକରି ଆଶା ବିଶ୍ୱାସ, ସେ ବିଷୟରେ କିଛି କହୁନ୍। ହଁ, ହେନ୍ତା ନୂଆ ନୂଆ କିଛି ଜିନିଷ୍ ଚେଞ୍ଜ କରି କରି ଆଗକେ ଦର୍ଶକ ପାଖେ ଆମେ ଯେନ୍ଟା ପ୍ରେଜେଣ୍ଟ କରମୁ ବୋଲି ବି ଆମର୍ ଅଛେ, ଆଇଡ଼ିଆ ଅଛେ। ଆଜ୍ଞା। ବେଲେ ଆମେ ଭାବିଛୁ ହେନ୍ତା। ଆଜ୍ଞା। ତ ଦର୍ଶକ ଦେଖବେ ଆରି କମେଣ୍ଟ କରବେ ଆରି। ତ ସେନେ ଆପଣଙ୍କର ବରଗାଁ ନାଟକରୁ ଆପଣ ଫୋନ୍ ଫାନ୍ ପର୍ଯ୍ୟନ୍ତ ନାଇଁ ଆସଲା? ନାଇଁ, ସେମାନେ କହୁଥିଲେ ରହ ବୋଲି କରି ଯେ ମୁଇଁ, ଆଜ୍ଞା, ନାଇଁ ନା, ନାଇଁ ରହେ ନା, ଦୁରିଆ ହେଇଯାଉଛେ ବୋଲି ମନା କରିଦେଲି। ଆଜ୍ଞା, ଆଜ୍ଞା। ତ ଏଇ ବର୍ଷ କନ୍ଧାମାଲ ନାଟକକେ ଆସିକରି ନୂଆ ଅନୁଷ୍ଠାନରେ ଆପଣ କାମ କରବେ, ଅନେକ ଗୁଡ଼ା ନୂଆ ନୂଆ କଳାକାର ଅଛନ୍, ଜଣେ ସିନା ଆମର ରାଜ ଆଜ୍ଞା ଯେନ୍ଟାକି ପୁରୁଣା କଳାକାର ଅଛନ୍। ତ ଏଇ ନୂଆ ନୂଆ କଳାକାରମାନଙ୍କର ସହିତ ବୈଠକରେ ଆପଣ ବସିକରି ସେଦିନ ବସିଥିଲେ, ସେଦିନ ବସିଲା ପରେ ଆପଣଙ୍କର କାଣା ଅନୁଭୂତି ହଉଛେ, ସେ ବିଷୟରେ କିଛି କହୁନ୍। ନୂଆ ନୂଆ କଳାକାର ମାନଙ୍କର ସାଙ୍ଗେ କରବାର୍ ଲାଗି ଟିକେ ଟିକେ ଟାଇମ୍ ଲାଗ୍ସି, ତାଙ୍କର୍ ସାଙ୍ଗେ କମ୍ବିନେସନ୍, ଆଜ୍ଞା, ଯୋଡ଼ି ହେବାଟା। ଆଜ୍ଞା। ତ ଲାଗ୍ବା ଗୋଟେ 2-3 ମଞ୍ଚ ଖଣ୍ଡେ ମୋର୍ ବି ମିଷ୍ଟେକ୍ ହେଇ ବି ପାରେ, ତାର୍ ପରେ ଆଗକେ ଭଲ୍ ହେବା ବୋଲି ମୋର୍ ଆଶା ଅଛି। ଆଜ୍ଞା, ଆଜ୍ଞା। ତ ଆମର୍ ଯେନ୍ ଗୁରୁ ତ ଜାଣିଛନ୍, କନ୍ଧାମାଲ ନାଟକର ଗୁରୁ। ଗୁରୁ ଅଛନ୍ ଇନ ଲୋକନାଥ ନିଆଲ। ଆଜ୍ଞା, ଆଜ୍ଞା। ହଏ। ତ କିଛି ନୂଆ ଗୀତ ଦେଇଛନ୍ କି ଆପଣ? ଗୀତ ମାନେ ଲେଖି ଦେଇଛନ୍। ଆଜ୍ଞା, ଆଜ୍ଞା। ହଏ। ହ୍ୟାଲୋ ଦର୍ଶକ ବନ୍ଧୁ, ଇଟା ହଉଛେ ଆମର୍ କନ୍ଧାମାଲ ନାଟକର ନ୍ୟୁ ହିରୋଇନ୍। ଆଉ ନ୍ୟୁ ହିରୋଇନ୍ ଲାଗି ମୁଇଁ ସବୁ ନୂଆ ଗୀତ ମାନେ ଲେଖବାଟା ଷ୍ଟାର୍ଟ କଲି ନା। ଆଉ ଆପଣମାନକେ କିଛି ଝଲକ ଶୁଣାବା ଲାଗି ଚାହୁଁଛୁଁ। ଯେହେତୁ କି ନୂଆ ଗୀତ, ଦୁଇ ଜଣ ମିଶିକିନା ଗାଇମୁ, କିଛି ଭୁଲ ହେଲେ ବି ମାଫ କରିବେ। ସଙ୍ଗାତ ବଉଲ ଶୁଣ ମିତଣୀ, ସଙ୍ଗାତ ବଉଲ ଶୁଣ ମିତଣୀ, ସଜନୀ ଆଖିରେ ମୋ ନିଦ ଆସୁନି, ସଜନୀ ଆଖିରେ ମୋ ନିଦ ଆସୁନି। କିଏ ସେ ଯାଦୁଗର ପାରୁନି ମୁଁ ଜାଣି, ପ୍ରେମ ଜାଲ ବିଛେଇ ମନ ନେଲା କିଣି। କିଏ ସେ ଯାଦୁଗର ପାରୁନି ମୁଁ ଜାଣି, ପ୍ରେମ ଜାଲ ବିଛେଇ ମନ ନେଲା କିଣି। ମୋ ହୃଦୟ ମନ୍ଦିରରେ, ମୋ ଛାତିର ସ୍ପନ୍ଦନରେ ରହିଗଲାଣି, ସେ ରହିଗଲାଣି। ସଜନୀ ଆଖିରେ ମୋ ନିଦ ଆସୁନି, ସଜନୀ ଆଖିରେ ମୋ ନିଦ ଆସୁନି। ଇଟା ହଉଛେ ଆମ 2026-27ର ନ୍ୟୁ ସମ୍ବଲପୁରୀ ଗୀତ ଭୋଲା ଭାଇ ଲାଗି, ଯେହେତୁ କି ମୁଇଁ ଲେଖିଦେଇଛେଁ, ତାକର୍ ପସନ୍ଦର ଗୀତ ଏ। ହୁଏତ ଆପଣମାନକେ କେନ୍ତା ଲାଗ୍ବା ଯେ କହେବେ କମେଣ୍ଟ ମାଧ୍ୟମରେ। ତ ସେ ଗୀତ ମାନେ ସେ ନାଟ ପ୍ରେଜେଣ୍ଟ ହେଲା ଟାଇମ୍ ନେ ଏକା ଦର୍ଶକ ଦେଖବେ ଆରି। ଆଗ ତ ଦର୍ଶକ ବନ୍ଧୁକେ ମୁଇଁ ରିକ୍ୱେଷ୍ଟ କରୁଛେଁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଯେନ୍ତା କି ସପୋର୍ଟ କରନ୍ ଯେ ବେଶୀ ଆଗକେ ଯାଉନ୍। ତାଙ୍କର୍ ଚ୍ୟାନେଲ୍ର ନାଁ ହେଲା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଚ୍ୟାନେଲ୍କେ ଲାଇକ୍ କରବେ ଆର୍ ସବସ୍କ୍ରାଇବ୍ କରବାଟା କେବେ ବି ନାଇଁ ଭୁଲବେ। ଆର୍ ମିଠା ମିଠା କମେଣ୍ଟ ମାନେ ଜଣାବେ, ଯେନ୍ତା କି ଆମକେ ଦେଖିକରି ଖୁସି ଲାଗବାର ଅଛି। ରହୁଛୁ, ନମସ୍କାର। ଜୟ କଳା।